ତ ସାଙ୍ଗମାନେ, ଦେଖିପାରୁଥିବ, ଫାଇନାଲି ଆମେ ପହଞ୍ଚି ସାରିଛୁ ହୀରାକୁଦ ଡ୍ୟାମ୍। ତ ଦେଖ, ସାମନେ ଅଛେ ହୀରାକୁଦ ଡ୍ୟାମ୍‌ର ଗେଟ୍। ଚାଲ, ପାଖକେ ଯାଇକରି ଦେଖଉଛେ ତମକେ। ତ ସାଙ୍ଗମାନେ, ଦେଖିପାରୁଥିବ, ମୁଇଁ ଆଉ ମୋର୍ ସଙ୍ଗେ ଅଛନ୍ ଆମର୍ ଚିନାପା। ତ ଦେଖ, ଆଜି ଆମେ ଦୁଇ ଲୋକ୍ ସମ୍ବଲପୁରକେ ଆସିଛୁଁ ବାଇକ୍ ଆନି, ଆଉ ବୁଲି ଆସିଛୁଁ ହୀରାକୁଦ ଡ୍ୟାମ୍‌କେ। ତ ଆମର୍ ସାମନେ ଅଛେ ଡ୍ୟାମ୍, ଚାଲ ଉପରେ ଯାଇକରି ଦେଖଉଛେ ତମକେ। ତ ସାଙ୍ଗମାନେ, ଫାଇନାଲି ମୁଇଁ ହୀରାକୁଦ ଡ୍ୟାମ୍ ଉପରକେ ପହଞ୍ଚି ସାରିଛେଁ। ତ ଦେଖ, ଏଇଟା ହଉଛି ହୀରାକୁଦ ଡ୍ୟାମ୍‌ର ଗେଟ୍। ତ ଚାଲ, ପାଖକେ ନେଇକରି ମୁଇଁ ତମକେ ଦେଖଉଛେଁ ହୀରାକୁଦ ଡ୍ୟାମ୍। ତ ସାଙ୍ଗମାନେ, ଦେଖିପାରୁଥିବ, ଏଇଟା ହଉଛି ସେ ହୀରାକୁଦ ଡ୍ୟାମ୍, ଯେନ୍ଟା କି ଯେ ଆମର ଭାରତ ବର୍ଷର ସବୁଠାରୁ ପୁରୁଣା ନଦୀ ବନ୍ଧ। ଆମର ଭାରତ ଦେଶରେ ଯେତେବେଲେ ଇଂରେଜ ମାନେ ଶାସନ କରୁଥିଲେ, ସମ୍ବଲପୁରର ମହାନଦୀକେ ବନ୍ଧା ବାନ୍ଧି କରି ନାଁ ଦେଇଥିଲେ ହୀରାକୁଦ ବୋଲି। ସେଦିନୁ ଆମର ଭାରତ ସହିତ ସାରା ବିଶ୍ୱରେ ଚର୍ଚ୍ଚିତ ଅଛେ ଇ ଆମର ହୀରାକୁଦ ଡ୍ୟାମ୍। ତ ସାଙ୍ଗମାନେ, ଦେଖ, ଇନର ବାତାବରଣ, ଇନର ସଜସାଜ୍ୟ କେତେ ସୁନ୍ଦର ଲାଗୁଛେ ଦେଖବାକେ। ଯେ ଥରେ ବୁଲି ଆସବା, ସେ ପୁରା ଖୁଶ ହେଇଯିବା। ଆଜି ତ ମୁଇଁ ବୁଲି ଆସିକରି ପୁରା ଖୁଶ ହେଇଗଲି। ତ ସାଙ୍ଗମାନେ, ଦେଖିପାରୁଥିବ କେତେ ସଜସାଜ୍ୟ କରାହେଇଛେ ଏଇ ହୀରାକୁଦ ଡ୍ୟାମ୍‌ର ସୌନ୍ଦର୍ଯ୍ୟ ବଢ଼ାବା ଲାଗି। ଆଜି ତ ମୁଇଁ ହୀରାକୁଦ ଡ୍ୟାମ୍ ଦେଖିକରି ଖୁଶ ହେଇଗଲି। ଆପଣମାନେ ଆସିଛନ୍ କି ନାଇଁ ଯେ କମେଣ୍ଟ କରି କରି କହନ୍। ଆରୁ ଇ ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦିଅନ୍।